ଆଜି ବନାମି ସିମିଆ ଉପମା। କେନ୍ତା କାଣା ବନାମି, ସବୁ ଦେଖାମି। ତ ଚାଲୁନ୍ ଯିମା। ଆଜି ବନାମି ମୁଇଁ ବିନା ଭେଜିଟେବୁଲର ସିମିଆ ଉପମା। ତ ଛୁଆମାନେ ତ ପସନ୍ଦ ନି କରୁନ୍ ଭେଜିଟେବୁଲ। ତ ଚାଲୁନ୍ ଦେଖବେ କେନ୍ତା ବନାମି। ହ୍ୟାଲୋ ଫ୍ରେଣ୍ଡ, ଆଜି ଗୁଟେ ନୂଆ ଭିଡିଓକେ ଆପଣମାନକେ ୱେଲକମ୍ କରୁଛେଁ। ଆଜି ବନଉଛେଁ ସିମିଆ ଉପମା। ଦେଖୁନ୍ ତ, ଇନ ଦେଖୁନ୍, ମୁଇଁ ନେଇଯାଇଛେଁ କଢ଼େଇଟେ, ତାପରେ ମୁଇଁ ଇନ ସିମିଆ ଦେଇଦେଲି, ତାପରେ ଇଟା ଭଲ୍ ଭାବେ ଫ୍ରାଏ କରିଦେମି। ତ ମୁଇଁ ନା ଇନ ରୋଷ୍ଟେଡ୍ ବାଲା ନେସି, ମୋରଟା ସରିଯାଇଛେ, ସେଥିର୍ଲାଗି ବିନା ରୋଷ୍ଟର ଏଟା ମୁଇଁ ନେଇଛେଁ। ଆଉ ଏଟା ଦେଖୁନ୍, ମୁଇଁ ଭଲସେ ଫ୍ରାଏ କରିଦେଲି। ଫ୍ରାଏ କରିଦେଇ ସାରିଲା ପରେ ଗୁଟେ ଗ୍ଲାସ୍ ପାଣିରେ ମୁଇଁ ତାପରେ ଇନ 1 ଟିସ୍ପୁନ୍ ଅଏଲ୍ ଦେଇଦେଲି। ଏଟାକେ ଭଲସେ ମିକ୍ସ କରିଦେମି ଆଉ ଟିକେ ଭଲସେ ସିଝିଯିବା, ତାରପରେ ମୁଇଁ ଏଟାକେ ବାହାର କରିଦେମି। ତ ଦେଖୁନ୍, ଏଟା ଭଲସେ ସିଝି ଯାଇଛେ, ତାପରେ ଏଟାକେ ମୁଇଁ ବାହାର କରିଦେମି। ଆଉ ଏଟା ଯେନ୍ ଦିଶୁଛେ ନା, ପୁରା ଲଟକି ଲଟକି ନାଇଁ ନା, ପୁରା ଦେଖୁନ୍, ଗୁଟେ ଗୁଟେ ପୁରା ଏକ୍ସଟ୍ରା ଏକ୍ସଟ୍ରା ଅଛେ। ତ ଏଟା ଟିକେ ମୁଇଁ ପଲେଇ ଆସଲି ବିଗ୍ ବସ୍ ଦେଖବାର୍ ଲାଗି, ମତେ ବହୁତ ଭଲ୍ ଲାଗ୍ସି। ତ ମୁଇଁ ଏଟା ଟିକେ ଟାଇମ୍ ବାହାର କରି ଦେଖି ପକାଲି। ତାରପରେ ଇନ ଦେଇଦେଲି ମୁଇଁ, ସିଝି ଗଲା ପରେ ତାପରେ ବାହାର କରି କରି ଏଟା ମୁଇଁ ଦେଲି, ଆଉ ସେ ପ୍ୟାନ୍ରେ ଏକା ତେଲ୍ ଟିକେ, ସୁରଷୋ ଟିକେ, ତାପରେ ଏଟା କଞ୍ଚା ମିର୍ଚା ଦୁଇଟା ଦେଲି। ତାପରେ ଇନ ଦେଲି ମୁଇଁ ବାଦାମକେ, ଭଲ୍ ଭାବେ ଟିକେ ଫ୍ରାଏ ହେଇଗଲା ପରେ ତାପରେ ଇନ ଦେମି ପିଆଜ୍। ତାପରେ ପିଆଜକେ ଭଲସେ ଗୋଲ୍ଡେନ୍ ହେବାର୍ ତକ୍ ମୁଇଁ ଇନ ଫ୍ରାଏ କରମି। ତାପରେ ଏଟା ବ୍ରାଉନ୍ କରବାର୍ ଲାଗି ମୁଇଁ ଇନ ଛାଡ଼ିଦେମି। ଆଉ ତାପରେ ଇନ ମୁଇଁ ନାଇଁ ଦେଇଥାଇ ମେସିଙ୍ଗା ପତ୍ର। ତ ମୁଇଁ ମେସିଙ୍ଗା ପତ୍ର ଯେତେବେଲେ ପିଆଜ୍ ଭାଜସି ନା, ସେତେବେଲେ ଏକା ଦେସି, ଆଗରୁ ନାଇଁ ଦିଏ। ତ ଏଟା ଦେଖୁନ୍, ଭାଜି ହେଇଗଲା ଭଲସେ ପୁରା, ପିଆଜ୍ ଫୁଜି ବ୍ରାଉନ୍ ହେଇ ସାରିଲା ପରେ ମୁଇଁ ଇନ ଦେଇଦେଲି ଟମାଟର। ଟମାଟରରେ ଦେଇଦେଲି ଲୁଣ ଟିକେ, ହଲ୍ଦି ଟିକେ ଆଉ ମିର୍ଚା ପାଉଡର। ତାପରେ ଜଷ୍ଟ ନ ଟିକେ ଭଲିଆ ଜିରା ପାଉଡର ଦେଇଦେମି ଆଉ ଭଲ୍ ଭାବେ ଏଟାକେ ଦେଖୁନ୍ ଚଲେଇଦେମି ଆଉ ଟିକେ ଛାଡ଼ିଦେମି ଏଟାକେ। ତ ଇନ ଦେଖୁନ୍, ପୁରା ମେଲ୍ଟ ହେଇଗଲାନ, ପୁରା ଟମାଟର ବି ପୁରା ଏଟା ହେଇଗଲାନ। ତ ଇନ ଦେଇଦେମି ମୁଇଁ ସିମିଆକେ ଆଉ ପୁରା ଲାଷ୍ଟରେ ଦେମି ମ୍ୟାଗି ମସଲା। ତ ଏଇଟା ଦେଖୁନ୍, ସିମିଆକେ ଦେଇ ସାରିଲା ପରେ ମୁଇଁ ଭଲସେ ଚଲେଇଦେମି ଆଉ ଏଇଟା ଭଲସେ ସବୁଆଡ଼େ ମିକ୍ସ ହେଲା ପରେ ମୁଇଁ ଇନ ଦେଇଥିଲି ଆକ୍ଚୁଆଲି। ତ ଲାଷ୍ଟକେ ଏଇଟା ଇନ ମୁଇଁ ମ୍ୟାଗି ମସଲା ପକେଇଦେଲି ଆଉ ଭଲସେ ମିକ୍ସ କରିଦେଲି ଦେଖୁନ୍। ଆଉ ଆପଣମାନେ ଦେଖିପାରୁଥିବେ, ଗୁଟେ ଗୁଟେ ପୁରା ଏକ୍ସଟ୍ରା ଏକ୍ସଟ୍ରା ହେଇଛେ ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ଆଉ ଛୁଆମାନେ ଜାନି ବି ନି ପାରନ୍ ଯେ ମ୍ୟାଗି କି ଇଟା ସିମିଆ ବୋଲିକରି। ତ ଆପଣମାନେ ଛୁଆମାନଙ୍କୁ ଦେଇପାରବେ, ତାକର୍ ଟିଫିନ୍ ବକ୍ସରେ ବି ଦେଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଜିର୍ ଲାଗି ଏତ୍କି ଏକା, ବାଏ।